ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ। ଆଜ୍ଞା, ମୋର୍ ଚ୍ୟାନେଲର ନାଁ ହେଲା ସତ କହିଲେ ସତ୍ୟ ଦାସ। ଯେନ୍ ମାନେ ନୂଆ ଆଇଛନ୍ ଆଜ୍ଞା, ମୋର୍ ଚ୍ୟାନେଲକେ ଘାଏ ସବସ୍କ୍ରାଇବ କରିଦଉନ୍। ଆର୍ ଯେନ୍ ମାନେ ଆଗରୁ ଦେଖୁଛନ୍, ଲାଇକ୍, କମେଣ୍ଟ, ସେୟାର କରିକରି ବେଲକେ ଟିକେ ବଜେଇ ଦଉନ୍। ଆଜ୍ଞା, ଡାକ୍ତର ମାନକୁ ଦ୍ୱିତୀୟ ଭଗବାନ ବୋଲି କୁହାଯାଏସି। କାହିଁ ଲାଗି ଡାକ୍ତର ମାନେ ମନୁଷ୍ୟର ଜୀବନ ରକ୍ଷା କରସନ୍। ହେଲେ ଟିକେ ସୋର କରୁନ୍, ସେତେବେଲର କଥା, 50-60 ବର୍ଷ ତଲର କଥା, ଯେତେବେଲେ ଡାକ୍ତର ସଫିସିଏଣ୍ଟ ନାଇଁ ଥାଇ, ଗୁଟେ ଗୁଟେ ଏରିଆରେ ଜଣେ ଜଣେ ଡାକ୍ତର ଥିଲେ, ଆର୍ ସେ ଜଣେ ଜଣେ ଡାକ୍ତରଙ୍କର ଘରେ ଯେନ୍ କ୍ଲିନିକ ଥିଲା, ସେନେ କେତେ କେତେ ଲୋକ ଭିଡ଼ ହଉଥିଲେ, କେତେ କେତେ ପେସେଣ୍ଟ ସେନକେ ଯାଉଥିଲେ। ତ ଏନ୍ତା ଜଣେ ଡକ୍ଟର ଥିଲେ ଆଜ୍ଞା। ସେ ଡକ୍ଟର ଜଣେ କରିତ୍କର୍ମା ଡକ୍ଟର, ଆର୍ ତାଙ୍କର୍ ଫୁରସତ ବି ନାଇଁ ସମସ୍ତଙ୍କୁ ଠିକ ଭାବରେ ଦେଖବାର୍ ଲାଗି। ତାଙ୍କର୍ ନିକେ ଯେ ଯାଉଥିଲେ, ତାଙ୍କର୍ ନାଁ, ବୟସ, ଗାଁ ନାଁ ଲେଖି ଦଉଥିଲେ, ଆର୍ ତାହାକୁ ବୋଲୁଥିଲେ, "ଯ, ପେଟ୍ ଖୁଲି କରି ବସ।" କାହିଁ ଲାଗି ସେତେବେଲେ ସେ ଗୁଟେ ପ୍ରକାର ଇଞ୍ଜେକ୍ସନ ଦଉଥିଲେ, ଆର୍ ଇଞ୍ଜେକ୍ସନ ଇନେ ହିଁ ଫୁଡୁଥିଲେ ଆଜ୍ଞା। ବୋଇଲେ ଏନ୍ତା ଦିନକର ଦିନେ କେତେ କେତେ ଲୋକ ବସିଛନ୍, ସମସ୍ତେ ବସିଛନ୍, କିଏ ଟେବୁଲ ତଲେ ବସିଛେ, କିଏ ପଲଙ୍କ ତଲେ ବସିଛେ, କିଏ ଚୌକି ତଲେ, କିଏ ବେଞ୍ଚ ତଲେ ବସିଛେ, ଲୁକି ଲୁକା କରି ପେଟ୍ ମୁଡା ଖୁଲିକରି ବସିଛନ୍। ଏତ୍କି ବେଲକେ ଜଣେ ଦେଖଲା, ଆର୍ ଜଣେ କଣ୍ଟାକେ ଜାକି ଜୁକା ହେଇକରି ବସିଛନ୍। "ଏ ଭାଇ, ତମେ କାଁ ହେଲା ଯେ ଏନ୍ତି ଜାକି ଜୁକା କରି ହେଇ ବସିଛ ହୋ? ତମର ମାରାତ୍ମକ ରୋଗଟେ ହେଇଛି କାଁ ତମକୁ? ହେଡ଼କି ଯା କାଁ ହେଲା ଜାକି ଜୁକା ହେଇକରି ବସିଛ?" ସେ ମହାତ୍ମା କହିଲେ, "କାଣା କହିବି ଭାଇ, ମୋର୍ ଦୁଃଖର କଥା କହିଲେ କାଣା ଅଛେ? ତୁମର ତ ଜାଣା ହେଲେ ରୋଗ ବେମାର ହେଇଛେ ଯେ ତମକୁ ଡାକ୍ତର ଇଞ୍ଜେକ୍ସନ ଦେବି ବୋଲିକିରି ପେଟ୍ ଖୁଲିକିରି ବସ ବୋଲଛେ। ମୁଇଁ ଇଲେକ୍ଟ୍ରି ବିଲ୍ ଦେଇ ଯାଇଥିଲି ଯେ ମୋର୍ ନାଁ ଗାଁ ପଚାରଲା, ମତେ ପେଟ୍ ଖୁଲିକିରି ବସ ବୋଲିଛେ।"